ତୋର୍ ଗାଁ ବୁଲେଇ ନେମି ତୋତେ। କେଭେ ଗୋ? ପଲାରେ ଲେଞ୍ଚୁଡ଼ି, ବୁଲେଇ ନେବା ନ ବୋଲୁଥିବା। ବା ପଲେଇ ଗଲା କେଁ ରେ? ଏ ମୋର୍ ଜାନ୍, ତୋର୍ ଉପରେ ଜଗେଇ ଦେମି ଧାନ୍, ନି ପାଉ କେନେ ତୁଇ ଠାନ୍। ସକାଲ ସକାଲ ଶୁଭ ଦିନ, ଟୁକେଲ୍ ସାଙ୍ଗେ ହେଇଗଲା ଭେଟ୍, ଆର୍ ମୋର୍ ନି ଖାଇଲେ ଗଲେ ପୁରି ଗଲା ପେଟ୍। ନି ଖାଇଲେ ଗଲେ ଚଲମେ ନ ଆଝି। ମୁଇଁ ତ, ମୁଇଁ ତ। କହୁଛୁ ଯେ ମୁଇଁ ତ, ମୁଇଁ ତ ରିକ୍ସା ବାଲା ଗୀତ ଗାଇବୁ କେଁ ମୁଇଁ ବୋଲୁଥିଲି। ତୁଇ ଭାବି ନି ସକାବୁ ଗୁଟେ ସିଙ୍ଗରଟେ ବୋଲିକରି। ଭାବିଦେଲେ ତୁଇ ମୁଇଁ ଧନୀଟେ ନାଇଁ ହେଇଯାତି? ପବନ ଧରି ଯାଇଥିନି ବୋ, ପବନ। ଚାର୍ ପାକେଟ୍ ହେଲାନ, ଠୁଲା ନି ପବନ। କୁଲର ତ ଭଲ୍ ମି, ଗରମ ପବନ। ଆରେ ବୁଆ ମାରିଦେଲା। କୁଲର ଥି ପାଏନ୍ ଭରିଥିସନ୍ ଥଣ୍ଡା ପବନ ଆଏବା ବୋଲି। ହେତେବେଲେ ଦେଖୁଛେଁ ତୋର୍ ପାଖକେ ନି ପବନ ଭରିଥିଛୁ, ତୋତେ ଭୋକା ବାଗେ, ଘରକେ ଚାଲ୍। ପବନ କେନେ ତେନେ ଧର୍ମା? ଠିକ୍ ମାରିଦେଲା ରେ ବୁଆ। ପବନ କେନେ ଧର୍ମା? ତୋରଟାକେ ତ ଅଲଗା କେ ଛଡ଼େଇ ନେଲାନ ବୋ, ତୁଇ ଇନ କାଁ କରୁଛୁ ଯେ? ଅଲଗା କେ ଛଡ଼େଇ ନେଲା ବୋ, ତୁଇ ଇନ ସିଙ୍ଗିଲ୍ ରହବାର୍ ଲାଗି ଚାହୁଁଛୁ କାଁ? ଦିନେ ରାବଣ ଚୁରେଇଥିଲା ସୀତାକେ, ଶୁନ୍ ଗୁଟେ ଶାୟରୀଟେ। ରାମ ଲକ୍ଷ୍ମଣ ଡେଗିଥିଲେ ସୀତା ଲାଗି ସାତ ସମୁଦର, ଆର୍ ତାର୍ ଲାଗି ମୁଇଁ ଆମର୍ ଗାଁର ଜୁର୍ ହେ ଟିକେ ଡେଗି ନି ପାରେ, ଗଛ ପକେଇ କରି ବୋ ଟିକେ। ତୁଇ ବି ସିଙ୍ଗିଲ୍ ଅଛୁ ଆର୍ ସାଙ୍ଗସାଥି ତୁଇ ବି ସିଙ୍ଗିଲ୍ ଅଛୁ। କେନ୍ତା କରି ଚଲବୁ ଯେ? ତୁଇ ଆର୍ କେନ୍ କେନ୍ ସିଙ୍ଗିଲ୍ ଅଛୁ, ମୁଇଁ ହିସାବ କଲେ ବି ଶୁନି ପାରବାର୍ ନ। ଏଇ ସକାଲ ସକାଲ ଟୁକେଲ୍ ଗୁଟେ ଭେଟ୍ ପଡ଼ିଥିଲା ବୋ। 5ଟା ଗଲେ କାଁ ହେଲା? ଫେର୍ ଗୁଟେ ତ ଆଜି ଭେଟ୍ ପଡ଼ଲା ନ। ପୁରା ସୁନ୍ଦରୀଟା ବୋ, ସାଇକେଲେ ଆଇଥିଲା, ପୁରା କଲେଜ ଟୁକେଲ୍, ପୁରା ମଜବୁତ ଥିଲା। ଏନ୍ତା ଦିଶୁଥିଲା, କାଁ କରବୁ? ହେଟା କେନ ସଡାମି ନ। ହେଟାକେ ଏକା ସଡାମି ନ ଆର୍ ସେଟିଂ କରମି ନ। କାହାକେ ଲେନି ଯିବ, ତୁଇ ଲେନ୍ ମରା ଚକରେ ପାଗଲ ହେଇଗଲୁ ନ। ତୁଇ ମତେ ପାଗଲ ବୋଲୁଛୁ? ଦୁନିଆ ଭଲ୍ ଥିଲେ ମୁଇଁ ଗଲେ ଭଲ୍, ଆରୁ ମୁଇଁ ଭଲ୍ ଥିଲେ ଦୁନିଆ ଭଲ୍। ଶୁନ୍ ତ, ଶୁନ୍ ତ କଠାରୀ। ଦୋସ୍ତ ଭିତରେ ଆର୍ ଦୁଶମନ ଭିତରେ କାଣା ଫରକ୍ ଅଛି? ତୁଇ ଯେନ୍ଟା କହେଲୁ ନି କେଁ, ଦୋସ୍ତ ରେ ଆର୍ ଦୁଶମନ। ଦୋସ୍ତ ହଉଛେ ଅଧା ଦିନିଆ ଭାଙ୍ଗବାରଟା। ଦୋସ୍ତ ସାହାଯ୍ୟ କରବା, କିନ୍ତୁ ଫାଇଦା ଉଠାବା ଲାଗି ଚାହେବା। ଦୋସ୍ତରୁ ଦୁଶମନ ଆର୍ ଦୁଶମନରୁ ଏକା ଦୋସ୍ତ। ଦୁଶମନ ସଦାବେଲେ ଚାହେବା ଭଲ୍ ହେବାର୍ ଲାଗି, ଦେଖେଇ ହେବା ତୋର୍ନେ ଏନ୍ତା। ନୋ ସିଙ୍ଗିଲ୍, ନୋ ମୋର୍ ଭାଇ। I am single boy, no ଦୋସ୍ତ, ନୋ ଲଭ୍।